ହ୍ୟାଲୋ ହାଇ ଫ୍ରେଣ୍ଡସ୍, ନମସ୍କାର। ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ନସନ ସମ୍ବଲପୁରୀ ବ୍ଲଗ୍‌କୁ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଆଉ ଚାଲୁନ୍, ଆଜିର ଭିଡ଼ିଓକେ ଇନୁନ ଷ୍ଟାର୍ଟ କର୍ମା। ଆଉ ମୋର୍ ତ ଗଧା ପଧା ସବୁ ସରିଗଲାନ, ଆଉ ରୋଷେଇ ଆରମ୍ଭ ହେଇଗଲାନ। ଆଉ ଇନୁ ଇଟା ବାବୁ ଶୁଇଛେ, ଦେଖୁନ୍, ଇନୁ ଇଟା ଶୁଇ ପଡ଼ିଛେ। ଆଉ ନୋସନ୍ ଯାଇଛେ ସ୍କୁଲ। ଆଉ ଏବେ ମୁଇଁ ରୋଷେଇ ଆରମ୍ଭ କଲିନୁ। ଚାଲୁନ୍ ଫେର୍। ଆଉ ବହୁତ ଦିନ ହେଲାନ ମୁଇଁ ଭିଡ଼ିଓ ମାନେ ପୋଷ୍ଟ କରି ନାଇଁ ପାରୁଥାଇ, ବିଜିର ଲାଗି ଇନୁ ଇଆଡ଼କେ। ତାପରେ କାନା କାନା ମାନେ ଫିଟିଛେ। ଦେଖୁନ୍, ଏଟା ସେ ବି କହୁଛେ ତାର୍ ଭାଷାରେ। ବାବୁ, ଆ। ଏ ଦୁଷ୍ଟ, କାଁ କରୁଛୁ? କାଁ କରୁଛୁ? ଇଟା ଦେଖୁନ୍, ରୁଟି ହେଇଗଲାନ, ଆଉ ଇନେ ଇଟା ହେଇଛେ। ଆ। ଦୁଷ୍ଟ ଏ। ଚା ହେଇଛେ, ଆଉ ଇନେ ଇଟା ବନା ହେଇଛେ ରୁଟି, ଆଉ ଇହାଦେ ଆମେ ଖାଇମୁ, ଚାହା ରୁଟି ଖାଇମୁ। ଏଇଟା ବାବୁକେ ଦେଖୁନ୍, ଦୁଷ୍ଟ। ଆପଣମାନଙ୍କୁ ଦଉଛେ ଇହାଦେ। ଆଉ ଇନେ ଇଟା ବି ବିନ୍ସ, ଆଉ ଇନେ ଇଟା ସେମି ବି ଜଗା ହେଇଛେ। ଆଉ ଦେଖୁନ୍, ଇଟା ସେମି ଫଲିଛେ ଏତେ, ପୁରା ବହୁତଟେ ଇଟା ଫଲିଛେ ସେମି। ଆଉ ବିନ୍ସ ଇନେ ଜଗା ହେଇଛେ, ବିନ୍ସ ବି ଇଟା ଦେଖୁନ୍, ବିନ୍ସ ହେଲାନ, ଅଧା ସରିଗଲାନ ବି। ଦେଖୁନ୍, ଏବେ ଇଟା ଫେନ୍ ଫୁଲ୍ ଫୁଟୁଛେ, ଥରେ ସରି ସାରଲାନ ବିନ୍ସ। ଆଉ ଇନେ ଇଟା ଜଗା ହେଇଛେ, ଇଟା ବାଇଗଣ, ଆଉ ଇଟା ଟମାଟୋ ବି ଏବେ ଗୁଟେ ଗୁଟେ ପାଚୁଛେ, ଆଉ ଏନ୍ତି ପାଚୁଛେ ନଉଛୁଁ। ଆଉ ଇଟା ଫେନ୍ ଏବେ ଜଗେଇଛୁଁ ଟମାଟୋ। ଆଉ ଇନେ ଇଟା ଜଗା ହେଇଛେ ଝୁନଗା, ଇଟା ଝୁନଗା ଗଛ। ଦେଖୁନ୍, ଏତେଟି ଇଟା ଝୁନଗା ଜଗା ହେଇଛେ ଦୁଇ ସାଇଡ୍‌ରେ। ଆଉ ଇନେ ଇଟା ବାଇଗଣ ଚାରା ଏବେ ମୁଇଁ ଜଗେଇଥିନି। ଆଉ ଇନେ ବି ଅମୃତମଣ୍ଡା ଗଛଟେ ଜଗେଇ ଦେଇଛେଁ। ଦେଖୁନ୍, ବିନ୍ସ ଏତେ କମ୍ ଫଲୁଛେ। ଦେଖୁନ୍, ଇନେ କେଡ଼େ ବିନ୍ସଟେ ବି ଅଛେ, ଦେଖୁନ୍ ବିନ୍ସ। ଆଉ ଇଟା ଏବେ ଦେଖୁନ୍, ଇଟା ଫୁଲ୍ ମାନେ ଫୁଟିଛେ, ଆଉ ବିନ୍ସ ବି ହେଇଛେ। ଆଉ ଇନେ ଇଟା ପାଏନ୍ ଦଉଛେଁ। ଆଉ ଇଟା ଶାଗ ଆର୍ ଉଇଲ୍ ଜଗା ହେଇଛେ। ଟମାଟୋ ହେଇଥିଲା, ସରିଗଲାନ। ପାନ୍ ଲଗେଇ ଖରା ଏବେ ହଉଛି, ଦେଖୁନ୍ ହେଟା ଦଉଛେ। କେତେ ଟମାଟୋ ବି ହେଇଛେ ଗୁଟେ ଗଛେ ଦେଖୁନ୍। ଟମାଟୋ ପୁରା ବଡ଼୍ ବଡ଼୍ ଟା ଏତେଟି ପୁରା ହେଇଛେ ଦେଖୁନ୍। ଦେଖୁନ୍, ଇଟା ଇନେ ବି ଫୁଲିଛେ ଟମାଟୋ। ଦେଖୁନ୍, ଟମାଟୋ, ଇନେ ଇଟା ବାଇଗଣ ହେଇଛେ, ଏନେ ବି ଇଟା ବାଇଗଣ ହେଇଛେ। ଆଉ ଇନେ ଇଟା ଦେଖୁନ୍ ହେଇଛେ। ଇଟା କାଁ ଗଛ୍ କୁହ ତ? ଇଟା ହଉଛେ ମଟର ଚନା। ଦେଖୁନ୍, ଫୁଲ୍ ନାଇଁ ଫୁଟବାର୍ ଥାଲି। ଆଉ ଇନେ ଜଗା ହେଇଛେ ମିର୍ଚା, କେତେ ହେଇଛେ ଦେଖୁନ୍। ଏବେ ଇଟା ହଉଛେ ମିର୍ଚା। ଆଉ ଇନେ ବି ଜଗେଇଛେ କୁନ୍ଦ୍ରୁ ଗଛଟେ। ଆଉ ହେନେ ହେଟା କଦଲୀ ଗଛ ଅଛେ। ଏତେ ବାଇଗଣ ଇନେ ଅଛି, ହେଇଛେ। ଆଉ ଇଟା ବି, ଇନେ ବି ଦେଖୁନ୍, ଇଟା ବାଇଗଣ ଏଡ଼େ ଏଡ଼େ ହେଇଛେ। ଇଟା ଦେଖୁନ୍, ଟିକେ ଛୋଟ ଅଛେ ଖାଲି ବାଇଗଣ। ଆଉ ଇଟା ପାଣି ଦଉଛେ ଇନେ। ଇଟା ଧନିଆ ପତର ଦେଖୁନ୍, କେତେ ଧନିଆ ପତର ହେଇଛେ। ଇଟା କାଟୁଛେଁ ଦେଖୁନ୍। ଆଉ ଇଟା ସବୁ ଯେତେ ବୁଢ଼ାଟା ମାନେ ପକେଇ ଦଉଛେଁ। ଆଉ ଇନୁ ଇଟା ସବୁକେ ବାଛି ଦଉଛେଁ ଗନ୍ଧ୍ରି ଶାଗ୍ ଦେଖୁନ୍। ଆଉ କେତେ ମସ୍ତ ହେଇଛେ ଶାଗ୍ ମାନେ, ଟିକେ ଟିକେ ଖାଇଲେ ହେସି। ବୋଇଲେ ଇଟାକେ ଅଧା ଲୋକ୍ ଚନା ଶାଗ୍ ବି କହେସନ୍। ଆଉ ଆମେ ଗନ୍ଧ୍ରି ଶାଗ୍ କହେସୁଁ ଇଟାକେ। ଯିଏ ଯେନ୍ତା କହିପାରିଲେ। ଦେଖୁନ୍, ଏଟା ବଜାରରୁ କିଣି ଆଣିଥିଲୁ। ଦେଖୁନ୍, ଏଟା ଗନ୍ଧ୍ରି ଶାଗ୍‌କେ। ଆଜ୍ଞା, ଇଟା ବଜାରରୁ ଆନିଛନ୍, ସେ ଇଟା ଆନିଛନ୍ ମଟର ଚନା, ତାପରେ ଆନିଛନ୍ ଇଟା କୋବି, ବନ୍ଧାକୋବି, ଇଟା ମାନେ ସବୁ ବଜାରରୁ କିଣି ଆନିଛନ୍। ଆର୍ ଇଆଡ଼େ ଇଟା ଅଛି କୋବି, ସବୁକେ କାଢ଼ି ଦେମି, ଦେଖୁନ୍। ଇଟା ଆଜ୍ଞା ଆନିଛନ୍ ବଜାରରୁ ଏତେ ପନିପରିବା, କମ୍ କମ୍ କରି ଆନସୁଁ ବଲେ ଆମର୍ ଇନେ ଦୁଇଟା ବଜାର ବସ୍ସି ବଲେ ଆମେ କମ୍ କମ୍ କରି ଆନସୁଁ ବଜାରରୁ। ଆଉ ଇଟା ଆନିଛନ୍ ଗାଜର, ଭେଣ୍ଡି, ମଟର ଚନା, ବନ୍ଧା, ଫୁଲକୋବି ଆଉ ଇଟା ଜିରା, ସିମି, ଇଟା ମାନେ ସବୁ କିଣି ଆନିଛନ୍। ଦେଖୁନ୍, ଫ୍ରିଡମ୍‌ର ତେଲ୍‌ଟେ ବି ଆନିଛନ୍।